ସକାଳ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଷ୍ଟାର୍ଟ କରୁଛେଁ। ଅଟା ଚିଟକୁଛେଁ ବାବୁ ଟିଫିନ୍ ଲାଗି, ଲେଟ୍ ହେଇଗଲାନ, ବାହାରେ ବହୁତ ବର୍ଷା ହଉଛି। କାଣା ଇଟା, ମାନେ କାଁ ବନଉଛ? ଆଲୁ ଝୋଲ ବନେଇ ଦଉଛେଁ। ଏତ୍କି ନ? ହଁ, କମ୍ ଥିଲା ବେଟା। ତ ଟମାଟୋ ଝୋଳ ଦେଇକରି ରୁଟି ବ୍ରେକଫାଷ୍ଟ ବନିଗଲା। ଖାଇବା ଲାଗି କେନ୍ତା ତଲ୍ ଉପର୍ ହେଇଗଲାନ। ସ୍କୁଲ ପଲେଇଗଲା, ବର୍ଷା ହଉଛେ, କେନ୍ତା କରି ଗଲେ ଯେ କିଏ ବାକି। ଏବେ ମୁଇଁ ବ୍ରେକଫାଷ୍ଟ କରମି, ଚାହା ଆଉ ରୁଟି ବନିଛେ। ବୋଲେ ମୋର୍ ଲାଗି ଦୁଇ ପଟ ଅଗଲାନି ରୁଟି। ଆଉ ଖାଇମା ଏବେକା। ପୁରା ହାଲତ ଖରାପ ହେଇଗଲାନ ସକାଳ ସକାଳ ଉଠିକରି ସବୁ କାମ କଲା ବେଲକେ। ମାନେ ଲଞ୍ଚ ବନା ଷ୍ଟାର୍ଟ କରିଦେନ, ଦେଖୁଥିବେ ଭାତ ହେଇସାରିଲାନ। ଆଉ ଭେଣ୍ଡି ଖଟା ବନାମି, କଢ଼େଇ ବସେଇଛେଁ, ଭେଣ୍ଡିକେ କାଟି ଦେଇ ସାରିଲିନ। ତ ଆଜି ଫେର୍ ଭେଣ୍ଡି ବନାମା, କାରଣ ଭେଣ୍ଡି ଜହ ରହିଯାଇଛେ, ମୁଇଁ ବନେଇ ନାଇଁ ପାରବା। ସେ ଦେଇଦେମା ନୁନ୍ ଟିକେ, ବାକି ଭାଜି ଦେମା ବୋଲି। ଦେଖୁନ୍, ଆର୍ ବର୍ଷାରେ ଆମେ କପଡ଼ା ଶୁଖେଇଛୁଁ। ଏବେ ତ କପଡ଼ା ପାଏନ୍ ନିଥରିଲେ ହେଲେ ଘରକେ ନେଇ ଆସୁ। ଦେଖୁନ୍, ଆଉ ଭେଣ୍ଡି ଖଟା ରେଡ଼ି ପୁରା। ଦେଖ, ଲେମ୍ବୁ କାଏଁ ଆନଛ? ଭେଣ୍ଡି ଖଟା ବନା ହେଇଛେ ଆରୁ। କରେଇଥି କାଣା ଅଛେ ଯେ? ପକଡ଼ି ଆରୁ ଆମୁଲ ଝୋଲ। ଆର୍ କିଏ ଖାଉଛେ? ଏ ତ ମୋର୍ ଲାଗି ଯେ। ତ ତୁଇ କାଁ ହେଲେ ଖାଉଛୁ? ଏ, ମୋର୍ ତ ଝୋଲ ଦେ, ଆମୁଲ ଝୋଲ ଦେ। ଯା ବାପା କେନ୍ତା ପକଡ଼ି ବନଉଛନ୍, ଉଠେଇ କରି ପଲେଇ ଆବୁ ଯା। ଏନ୍ତା କରି ବଇଛୁ, ତୋର୍ ଭିଡିଓ ନା ଉଠେଇ ପାରୁଛେ ନା ଏଇଟା କରି ପାରୁଛେ। ପଛକେ ଯା ତମେ। ନାଇଁ, ଯା ବାପାଟାରେ ଉଠେଇ ଆନବୁ ଯା। ଚଲୁଥ, ଚଲୁଥ ଏବେ।